ସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆଗୋ ତେହୁଁ ତୁତିକା ସତ୍ୟରେ ଚଲିଲେ। ଆର୍ ଚନ୍ଦ୍ର ସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ମାମୁଁ। ହଁ। ଦେଖିଲୁ ପିଲାର କଥା? କାଁ ବଏଲା? ମୁଇଁ ଯେ କଥାବାର୍ତ୍ତା ହେଇଛେଁ, ତୁମେ ଗଲେ ନ ଆଇବେ ବୋଲଛନ୍। ତୁଇ ତ ଗୋ ଲୁଭନିଟା ଗୋ। ପିଲା କହେଲା କି ନାଇଁ କହେଲା, ସୁନା ରୂପା ପାଇଲୁ, ଟଙ୍କା ପଇସା ପାଇଲୁ, ଯିମି ନ ବୋଲଛୁ। ମୁଇଁ ତ ପରିଶ୍ରମ କାମ ନାଇଁ କରି ପାରେ ବୋଲି ଏନ୍ତା ଧନ୍ଦା ଧରିଛେଁ ଗୋ। କେନ୍ତା? ମୁଇଁ ପରିଶ୍ରମ କାମ ଟିକେ ନାଇଁ ପାରେ, ବୟସ ଗଲା ନ କିନି। ହେନ୍ତା କେଁ? ହେତି ଲାଗି ଇନର କଥା ସେନେ, ସେନର କଥା ଏନେ ଜୁଟେ ଜୁଟା ଦେଲେ ଦୁଇ ପଇସା ପାଇମି ବୋଲଛେ ଯେ କେନେ ଆଶା ହଉଛେ ପୁରୁଛେ। ହେବା, ହେବା, ନାଇଁ ହରବରା। ମୋର୍ ମକର କେ କେତେ ମୁଇଁ ସୋର କରସି ଜାନଛୁ? କେତେ କରସ? ଇ ସରି ଗଲା ନୂଆଖାଇ, ଆସି ଯାଇସି ଦଶରା। କିଏ ରେ ଗାଡ଼ସୁଆ ମୁନା କାରେ? ହେଟା? କିଏ ସେ ରଡୁଛେ? ଇ ସରି ଗଲା ନୂଆଖାଇ, ଆସି ଯାଇସି ଦଶରା। ଇ ସରି ଗଲା ନୂଆଖାଇ, ଆସି ଯାଇସି ଦଶରା। ତମକୁ ହେତେ କରିଲ, ଏ ତୁମର ମୋର୍ ଖାଏଲ ମକର ଲାଗୁଅଛେ ନୁରା ନୁରା, ମକର ଲାଗୁଅଛେ ନୁରା ନୁରା। ଇ ସରି ଗଲା ନୂଆଖାଇ, ଆସି ଯାଇସି ଦଶରା। ସରି ଗଲା ନୂଆଖାଇ, ଆସି ଯାଇସି ଦଶରା। ଏ ତୁମର ମୋର୍ ଖାଏଲ, ତମକୁ ହେତେ କରିଲ ମକର, ଆସିଅଛେ ତୁମର ଖରା, ହଏଲ ଲାଗୁଅଛେ ନୁରା ନୁରା। ଆର୍ ବୁଧ ମାସ ଫୁଟି ଅଛେ ମଇଲିଆ ଛତିଲା ଖାଉଥି ନା ଖୁଟି ଖୁଟି। ସେ କଥାକେ ହେତେ ଡର ଛାତି ଯାଏ ଫାଟିଲା, ଛାତି ଯାଉଥିଲା ଫାଟି। ଇ ବୁଧ ମାସ ଫୁଟି ଅଛେ ମଇଲିଆ ଛତିଲା ଖାଉଥି ନା ଖୁଟି ଖୁଟି। ତାକର କଥା ହେତେ ଡର ଛାତି ଯାଏ ଫାଟିଲା, ଛାତି ଯାଉଥିଲା ଫାଟି। ଆର୍ ଗୁଡ଼ୁ ମୁଡ଼ୁ ତୁମର କଥା ହେତେ ଡର ଲାଗେ ଅଛା। ଏ ଭାବି ଲାଗୁଅଛେ ନୁରା ନୁରା, ହେ ଗୋ ହେତେ ଲାଗୁଅଛେ ନୁରା ନୁରା। ଏ ତୁମର ମୋର୍ ଖାଏଲ, ତମକୁ ହେତେ କରିଲା ମକର, ଆସିଅଛେ ତୁମର ଖରା, ହଏଲ ଲାଗୁଅଛେ ନୁରା ନୁରା। ଚାନ୍ଦର ବଲେ ସାଜିଛ ଚେହେରା। ତୁମର ମୁଡ୍ ଖାଇଲ, ତମକୁ ହେତେ କରିଲା ମକର, ଆସିଅଛେ ତୁମର ପରା, ହଏଲୋ ଲାଗୁଅଛେ ନୁରା ନୁରା। ଆଗୋ ତେହୁଁ ଦୁତିକା ସତ୍ୟରେ ଚଲିଲେ। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ।